ମଇମୁଣ୍ଡା ପଞ୍ଚାୟତର ସରପଞ୍ଚ। ଆଜି ଆମେ ଇ ପ୍ରୋଗ୍ରାମଟା ରଖିଛୁଁ ହଲ୍ଦି ମ୍ୟାଟର୍‌ରେ, ଯେନ୍ଟାକି ଆମର SHG ମା ମାନେ ଇଟା କରିଛନ୍। ହଲ୍ଦିର ଇଟା ଯେନ୍ ବିଶୁଦ୍ଧ ପୁରା, ଯେନ୍ଟା ଆମର ଶରୀର ଲାଗି ବି ଯେନ୍ଟା ସ୍ୱାସ୍ଥ୍ୟକର। ଆର୍ ଇଟା ଇମାନଙ୍କର ଦ୍ୱାରା ବହୁତ ଲାଭବାନ ହେମା, ଯେହେତୁ ଆମେ ପୁରା ଚାଷୀମାନେ ବି ଏଥିରେ ଉପକୃତ ହେବେ, ଯିଏ କି ଅଟୋମେଟିକ୍ ଯାଇକରି ସେମାନେ କନ୍ଧମାଲରୁ ହଲ୍ଦିଟା ଆଣିକରି ନିଜେ ସେମାନେ କିଛି ନାଇଁ ମିକ୍ସ କରି କରି ଇଟା ହଲ୍ଦି ପାଉଡରଟା ବନଉଛନ୍ ଆର୍ ଗାଁ ଗାଁ ଇଟା ପହଞ୍ଚାବେ ହଲ୍ଦି ପାଉଡରଟା, ଯେହେତୁ ଯେନ୍ଟାକି ଆମେ ଖାଏମା ଆରୁ ୟୁଜ୍ କଲେ ଆମେ ଜାଣିପାରମା ଯେ ତାର୍ କ୍ୱାଲିଟି କାଣା ଏ। ବଜାରରେ ଯେହେତୁ ଏବେ ମିଲୁଛେ ହଲ୍ଦି ପାଉଡର ମାନେ, ସେଥିରେ ବହୁତ ଅଟା ଗୁଣ୍ଡ, ଚାଉଲ୍ ଗୁଣ୍ଡ ମିକ୍ସ କରୁଛନ୍, ଯେନ୍ଟାକି ଆମର ୟୁଜ୍ କରୁଛେ ଆମେ ରୋଷେଇରେ ବି, ସେଟା ଆମର୍ ଲାଗି ଭଲ୍ ନୁହେଁ ଯେ। ଇଟା SHG ଗ୍ରୁପ୍‌ରୁ ଯେନ୍ ମା ମାନେ ଇଟା କରୁଛନ୍, ପୁରା ଶୁଦ୍ଧ ଅଟେ। ଆରୁ ଏଥିରେ ଇ ହଲ୍ଦିଟା ଯେହେତୁ ଆମେ ଆମର୍ ଗାଁର ବେକାର ଯୁବକ ମାନେ ବି ଇହାଚିନି ଯଦି ଇଟା ମାନେ ଯଦି ବିକ୍ରି କରବେ, ସେଥିରେ ସେମାନେ ବି ଲାଭବାନ ହେବେ। ଆର୍ ଚାଷୀମାନେ ବି ହଲ୍ଦିଟା ଯେହେତୁ ବିକବେ, ସେମାନେ ବି ବହୁତ ଉପକୃତ ହେବେ। ସେତ୍କି କହିକରି।